ତ ଦେଖି ପାରୁଥିବ, ମୁଇଁ ଆଜି ଆସିଛେଁ ଖେତ୍କେ। ଆଉ ବହୁତ ବହୁତ ଖରା ଦଉଛେ, ଏଥିର୍ଲାଗି ପେନ୍ ଆଉ ଛତା ବି ଧରିକିରି ଆସିଛେଁ। ଆଉ ଦେଖି ପାରୁଥିବ ରାସ୍ତା, ଟେଣଗୋ ମେଣଗୋ ରାସ୍ତା। ଏଥି ମୁଇଁ ଚାର୍ ପାଞ୍ଚ ଥର ପଡ଼ି ସାରିଲିନ। ଆଜିର୍ କଥା ନାଇଁ କହବା, ପହଲାର୍ କଥା କହୁଛେଁ, ଯେତେବେଲେ ମୁଇଁ ଫାଷ୍ଟ ଫାଷ୍ଟ ଖେତ୍ ଆସୁଥିଲି, ହେତେବେଲେ ପଡ଼ି ଯାଉଥିଲି। ତ ଦେଖି ପାରୁଥିବ ରାସ୍ତା ଟେଣଗୋ ମେଣଗୋ, ଟେଣଗୋ ମେଣଗୋ ରାସ୍ତା ଏ। ଆମେ ରାସ୍ତା କିନି ଭୁଲି ବି ଯିସି। ତ ଇଆଡ଼େ ଦେଖି ପାରୁଥିବ କାମ୍ କରୁଛନ୍, ଆଉ ମୁଇଁ ଇନ ଛତା ଧରିକିରି ଇଆଡ଼େ ଆଉ ସିଆଡ଼େ, ଇଆଡ଼େ ଆଉ ସିଆଡ଼େ ହଉଛେଁ, ଦେଖୁଛେଁ କେନ୍ତା କାମ୍ କରୁଛନ୍ କି ନାଇଁ। ଆଉ ଦେଖି ପାରୁଥିବ କେନ୍ତା ଲଟା ଅଛେ, ଲଟା ଉପରେ ହିଁ ମୁଇଁ ଠିଆ ହେଇଛେଁ। ତ ଦେଖି ପାରୁଥିବ ସବୁଆଡ଼େ ଗ୍ରୀନ୍ କଲର୍ କେନ୍ତା ମସ୍ତ ଲାଗୁଛେ। ଖେତ୍ ହି ଇଥିର୍ ଲାଗି ଆଏସି କି ମତଲବ ଏନ୍ତା ମାହୋଲ ଥି ରହେବାର୍ ଲାଗି, କେନ୍ତା ବହୁତ ଭଲ୍ ଲାଗ୍ସି। ଏ ନାନୀ, ସେ ପଦା ଦି ପଦ ଗା ନାଇଁ। ଏ ପାନ୍ ବାଲା ବାବୁ। ଏ ପାନ୍ ବାଲା ବାବୁ, ପାନ୍ ବିଡ଼େକେ କେତେ ଲେବୁ? ଏ ପାନ୍ ବାଲା ବାବୁ, ସାଦା ଖାବୁ କି ମିଠା ଖାବୁ? ସାଦା ଖାବୁ କି ମିଠା ଖାବୁ? ଏ ପାନ୍ ବାଲା ବାବୁ ରେ, ଏ ପାନ୍ ବାଲା ବାବୁ। ପାନ୍ ବିଡ଼େକେ କେତେ ନେବୁ ରେ, ଏ ପାନ୍ ବାଲା ବାବୁ, ବଲ୍। ଏ ଗା, ତୁଇ ତୋତେ ମୁଇଁ କହି। ଏ ପାନ୍ ବାଲା ବାବୁ ରେ, ଏ ପାନ୍ ବାଲା ବାବୁ। ପାନ୍ ବିଡ଼େକେ କେତେ ନେବୁ? ପାନ୍ ବିଡ଼େକେ କେତେ ନେବୁ ରେ, ଏ ପାନ୍ ବାଲା ବାବୁ? ଯେନ୍ ମନର୍ ପାନ୍ କେ ସେ ମନର୍ ଦାମ୍, ଯେନ୍ ମନର୍ ପାନ୍ କେ ସେ ମନର୍ ଦାମ୍। ଆରେ ତୁଇ ଲଏବୁ କି ତୁଇ ନାଇଁ ଲଏବୁ ରେ, ମୁଇଁ ପାନ୍ ବାଲା ବାବୁ। ପାନ୍ ବାଲା ବାବୁ ରେ, ମୁଇଁ ପାନ୍ ବାଲା ବାବୁ। ତ ଫାଇନାଲି ଆଜିର୍ କାମ୍ ସରଲା। ମୁଇଁ ଟିକେ ନାଇଁ ଜାନେ, ବାକି ଫେର୍ ବି ଆଏସି। ଆଉ ଜଣେ ଥିଲେ ଯେନ୍ତା କାମ୍ କରସନ୍, ନାଇଁ ଥିଲେ କେନ୍ତା କରସନ୍ କି ଜାନିଛେ, ବାକି ଥିଲେ ଭଲ୍ କାମ୍ କରସନ୍ କହେସନ୍। କାମ୍ କରି ଜାନୁଛେଁ କହେସନ୍, ବାକି ଠକୁଛନ୍ କି କରୁଛନ୍, ସେଟା ମୁଇଁ ଟିକେ କନଫର୍ମ ଜାନି ନାଇଁ ପାରବାର୍। ତ ଆଜିର୍ କାମ୍ ସରଲା। ତ ବହୁତ ଲୋକ୍ କହେସନ୍ କି ଘରେ ବସଲା ଲୋକ୍ ମାନେ ବାହାନିଆ କାମ୍ କରି ନାଇଁ ଜାନନ୍ କି ଦୁଃଖ କାଣା ଜାନି ନାଇଁ ପାରନ୍। ବାକି ମୁଇଁ ଆଏସି ଖେତ୍, ଇଟା ନାଇଁ କି ସବୁବେଲେ ଆଏସି, ବାକି ଲଟା ଘିଚା ଟାଇମ୍ରେ, ଖୁଚା ଦିଆ ଟାଇମ୍ରେ ଆଏସି। ଆଉ ଖାଲି ବସ୍ସି ଛତା ଗୁଟେ ଧରିକିରି, ଆଉ ମତେ ଯଦି ଟିକେ ଡାଉଟ୍ ଲାଗଲେ ଭିତରକେ ବି ଢୁକସି, ଆଉ ଘାଏଁ ଘାଏଁ କାମ୍ ବି କରି ଲାଗ୍ସି, ଯେନ୍ଟାକି ମତେ ବହୁତ ଭଲ୍ ଲାଗ୍ସି। ହେଥିର୍ଲାଗି ମତେ ଘରେ ମନା କଲେ ବି ଜବରଦସ୍ତି ଆଏସି। ଦେଖି ପାରୁଥିବ ସବୁଆଡ଼େ ଖେତ୍, ଖେତ୍, ଖେତ୍। ଏନ୍ତା ନଜାରା ଦେଖବାର୍ ଲାଗି କିଏ ହେଲେ ଆସବାର୍ ଲାଗି ନାଇଁ ଚାହେଁ। ଏନ୍ତେ ତ ମତେ ନର୍ମାଲି ଖେତ୍ ନାଇଁ ଆନନ୍। ଇଟା ଗୁଟେ ଟାଇମ୍ ଏ, ଯେନ୍ ଟାଇମ୍ ଥି କି ମୁଇଁ ଉଖି ବାହାର କରିକିରି, କଲି କରି କରିକିରି ଆଏସି ଖେତ୍। ଆଉ ମତେ ବହୁତ ଭଲ୍ ବି ଲାଗ୍ସି। ତ ଦେଖି ପାରୁଥିବ କେନ୍ତା ନଜାରା ଅଛେ। ମୋର୍ ଭିଡ଼ିଓ ଫଟୋ ହେବାର୍ ବହୁତ ମନ୍ ଅଛେ, ପୁରା ଆଏଜ୍ ତକ୍ ନୁହେଁ ଫଟୋ ନିଏ। ଚାଲୁଛେଁ, ସାଏଁ ସାଏଁ ଲାଗି ଯାଉଛେ, କା'ନ ବହୁତ ଦୂରହୁଁ ଆଉଛେଁ, ଜଣା ନାଇଁ ପଡ଼ବାର୍ ରାସ୍ତା। କମ୍ ସେ କମ୍ 2-3 କିଲୋମିଟର ଚଲା ପଡ଼୍ସି ଖେତ୍ ଭିତରେ ଭିତରେ, କା'ନ ଟେଣଗୁ ମେଣଗୁ, ଟେଣଗୁ ମେଣଗୁ ରାସ୍ତା ଥିସି। ତ 2-3 କିଲୋମିଟରଟା ବି ଜଣା ନାଇଁ ପଡ଼େ, ଚାଲି ଦେସି। ଆଉ ସାଏଁ ସାଏଁ ହେଇଗଲିନ। ଏଡ଼େ ପାଏନ୍ ବୋତଲ ଦେଖି ପାରୁଥିବ, ଯେନ୍କି ବୁତଲି ଆନିଥିଲି ସାରିଦେଲିନ, ପାଏନ୍ ବି ଆଉ ନାଇନ। ତ ଶୋଷ୍ ବି ଲାଗଲାନ, ଘରକେ ଯିବି, ତାର୍ ବାଦେ ପାଏନ୍ ପିଇ ପାରବି। ଆମେ କିନି କେନ୍ କେନ୍ ବାଟୁ ଆଏସି, ଘାଏଁ ଘାଏଁ କିନି ଭୁଲି ଯାଇସି ପୁରା, ପୁରା କନଫ୍ୟୁଜ୍ରେ ରହିଯାଇସି। କା'ନ ଏର୍ ମାନେ ଏନ୍ତା ସବୁଟା ସମାନ ସମାନ ଲେଖେ ଲାଗୁଥିସି, ଆଉ କେନ୍ ଏର୍ ଥି ଯିବି ଯେ ମୁଇଁ ବି ଅଧା ଥାପ୍ ନାଇଁ ପାଏ। ଦେଖି ପାରୁଥିବ ନଜାରା ସବୁଆଡ଼ର୍। ଆଉ ଶାନ୍ତ ପଲେଇ ଆଇଲେନ ନେବାର୍ ଲାଗି। ଓହୋ ହୋ, ବାକି ବହୁତ ବଢ଼ିଆ ଲାଗୁଛେ, ଭଲ୍ ଲାଗୁଛେ। ଖେତ୍କେ ଆସି ଯେ ଭଲ୍ ଲାଗ୍ସି। ଖରା ବି ବହୁତ ହଉଛେ। ଲାଗବାର୍ ସୁରେ ସୁରେ ରଙ୍ଗ ରାସ୍ତା ଦି ପଲେଇ ଆଇଲିନ, ଯେନ୍ ରାସ୍ତା ଦେଖି ବହୁତ କେଚରା ଅଛେ। ରାସ୍ତା ଦେଖି ଜଣା ବି ନାଇଁ ପଡ଼େ କି କେନ୍ଟା ଠିକ୍ ରାସ୍ତା, କେନ୍ଟା ଗଲତ ରାସ୍ତା। ଆର ବର୍ଷ ବି ଯାଇଥିଲି ଯେ ଇ ରଙ୍ଗ ରାସ୍ତା ଦିନୁ ହିଁ ଯାଇଥିଲି। ବାକି ଇ ଥର ପାଏନ୍ ନାଇନ ଯେ ଚଲି ଯାଉଛେ, ନାହେଲେ ଗୋଡ଼ ପୁରା ବୁଡ଼ି ଯାଇସି। 4-5 ଦିନ ଖରା ଥି ପୁରା ପାଏନ୍ ପୁରା ବିଲକୁଲ ନାଇନ, ପୁରା ସୁଖା ସୁଖା ପଡ଼ିଛେ ସବୁ ଜମିନ୍ ମାନେ। ଆର୍ ଶାନ୍ତ ପଲେଇ ଆସିଲେନ ନେବାର୍ ଲାଗି, ତାଙ୍କୁ ପହଲାନୁ ଫୋନ୍ କରିଦେସି। ଆମର୍ ଖେତ୍ ଆଏବାର୍ ଲାଗି ସ୍ପେଶାଲ ଘରେ ରଖା ହେଇଛେ ଗାଡ଼ି ହିରୋ ହୋଣ୍ଡା। କି ପଡୁଥିବା, କେଁ ମସ୍ତ ନଜାରା ଏ। ତ ଫିଲହାଲ ଘର୍ ଯିମା, ସବୁ କାମ୍ ସରଲା। ଆଉ ଭଲ୍ ବି ଲାଗଲା ଆଜି।